ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୋର କୋଟି କୋଟି ଜୁହାର। ଆର୍ ଆଜି ଆମେ ଯାଉଛୁଁ, ଆମର୍ ଖରିଆର ପାଖେ ଖୁଦପେଜ ଗାଁ। ଆର୍ ଯେତେ ବି ଆଉ ଆଜି ଯାଉଛୁଁ ଏଇଟା। ଆର୍ ଆପଣମାନେ ସେ ଖରିଆର ପାଖରେ ଯେତେ ବି ଭାଇମାନେ ଅଛ, ସବେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଲାୟନ ଭାଇ ଦୁଇ ପଦ କହେବେ। ଆଜ୍ଞା ମାନକେ ମୋର୍ ଜୁହାର। ଆରୁ ଆମେ ଭଲ୍ ଅଛୁ ଆଜ୍ଞା ମାନେ, ଆପଣମାନେ ଭଲ୍ ଥିବେ ବୋଲି ମୋର ଆଶା ବିଶ୍ୱାସ। ଆରୁ ପ୍ରୋଗ୍ରାମ ଚାଲୁଛୁ ଗାଁରେ ଗାଁରେ ସାର୍, ଏଇଟା ଦେଖୁଛନ୍ ତ ଖରା ଦିନ ପଲେଇ ଆସଲା। ହଏ, ହଏ। ସବେ ଟିକେ ଭଲସେ ଥାଉନ୍, ଆମେ ବି ଭଲସେ ଯାଉଛେ ଗାଁରେ ଗାଁରେ। ଗାଁରେ ଗାଁରେ ମାରୁଛୁ। ଆରୁ କେନ୍ ଅଛେ ଆଜ୍ଞା ପ୍ରୋଗ୍ରାମ ଆଜି? ଖୁଦପେଜ। ଖୁଦପେଜ, ଖୁଦପେଜରେ ପ୍ରୋଗ୍ରାମ ଅଛେ ଆଜି। ଖରିଆର ପାଖେ। ଖରିଆର ପାଖେ। ଆସୁନ୍ ମୋର୍ ଭାଇ ମାନେ, ପୁରା ଫୁଲ୍ ଏନ୍ଜୟ କର୍ମା ଆର୍ ପୁରା ବବାଲ କରିଦେମା ଆର୍ ଯିମା। ବାବା, କାଣା କହବା ପଦେ? ଆଜ୍ଞା ବନ୍ଧୁ ନମସ୍କାର। ଆଉ ଆସୁନ୍, ଆମେ ବହୁତ ମଜା କର୍ମା, ମସ୍ତି କର୍ମା। ଆର୍ ଯାହା ବି ମା ଭୁଆସନ ଦେବୀରେ ମୁଇଁ ଆଉଛେ, ଆର୍ ଆପଣମାନେ ଉନା ଅଧିକରି ବି ଜାନିଛନ୍ ଯେ ଭୁଆସନ ଦେବୀ ଡ୍ରାଇଭର ବୋଲିକିରି। ଆପଣମାନେ ଆର୍ ବେଶୀ କାଣା କହେମି ଆପଣମାନଙ୍କୁ, ଖୁଦପେଜ ଗାଁକେ ଆସୁନ୍, ଆର୍ ବହୁତ ଖୁଦ୍ ବି ଆର୍ ପେଜ୍ ବି ଆଜ୍ଞା, ପୁରା ମଜା କର୍ମା। ମଣ୍ଟୁ ଭାଇ ଆର୍ ଟୁନୁ ଭାଇ ଦୁଇ ପଦ କହେବେ। ନମସ୍କାର ଆଜ୍ଞା। ଆଉ ଏଟା ପ୍ରୋଗ୍ରାମ ବାହାରୁଛୁ ବର୍ତ୍ତମାନ। ଏଟା ଆମର ଟିମ୍ ବାଲେ ସମସ୍ତେ ବସିଛୁ। ଆଉ ଆର୍ କାଣା କହେମି, ଆଜି ଯାଉଛୁ, ଏନ୍ଜୟ କର୍ମା ଆଉ କାଣା। ଆମର ମଣ୍ଟୁ ଭାଇ ନେ ଦୁଇ ପଦ। ମଣ୍ଟୁ ଭାଇ। ଦର୍ଶକ ବନ୍ଧୁ ନମସ୍କାର। ଆଉ ଆଜି ଆସୁନ୍ ଆମର କାଁ ଗାଁ କି ହେଲା? ଖୁଦପେଜ। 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 ଖୁଦପେଜ ଗାଁକେ ଆସୁନ୍, ମା ଭୁଆସନ ଦେବୀ ପାର୍ଟି ଅଲ୍ ଟିମ୍ ଯାଉଛୁ। ଆଉ ମଜା କର୍ମା, ମସ୍ତି କର୍ମା। ଯେତେ ବି ପାଖର ଆଖର ଦର୍ଶକ ବନ୍ଧୁ ଅଛନ୍, ଭୁଆସନ ଦେବୀକେ ଭଲ ପାଇବାର ସବୁବେଳେ ଏନ୍ତା ଦେଇଛନ୍, ସବୁ ଆସୁନ୍। ଆର ମାସରୁ ବି ଅପଡେଟ୍ ଦେମା। ଆର ମାସରୁ ବି ପୁରା ଅଛେ, ଅପଡେଟ୍ ଦେମା, ଆସୁନ୍। ଜ୍ୟୋତି ବାବୁ। ନମସ୍କାର ସବୁ ଦର୍ଶକ ବନ୍ଧୁମାନଙ୍କୁ। ଆର୍ ଆଜି ଆସୁନ୍ ଆଜ୍ଞା ମାନେ କହିଲେନ ଖୁଦପେଜ ଗାଁକେ। ସେ ଗାଁରେ ବହୁତ ପ୍ରୋଗ୍ରାମ ବଢ଼ିଆ ହେବା ବୋଲି ଆମର ଆଶା ବିଶ୍ୱାସ। ଯେତେ ବି ଆମର ଭୁଆସନ ଦେବୀ ଟିମ୍କେ ଭଲ ପାଉଥିବାର ଆଜ୍ଞା ମାନେ, ଭାଇ ଭଉଣୀ ମାନେ, ଗୁରୁଜନ ମାନେ, ସମସ୍ତେ ପ୍ୟାର କରୁଥିବାର ଆମର ଦଳ, ସମସ୍ତେ ପଳେଇ ଆସୁନ୍, ବହୁତ ବଢ଼ିଆ ଲାଗ୍ବା ବୋଲି ମୋର ଆଶା ବିଶ୍ୱାସ। ନମସ୍କାର। ଆଉ ଆମ ଅର୍ଗାନ ମାଷ୍ଟର ଆଉ ଲିସନ ମାଷ୍ଟର ସେ ଗାଁକେ ଅଲରେଡ଼ି ପହଞ୍ଚି ଗଲେନ। ଆମର ସେ ଗାଁନ ଅଛନ୍ ବିଚ୍ରେ। ଆଉ ଏଟା ପଛଆଡ଼େ ବି ସବୁ ବସିଛୁଁ ଏଟା। ଆସ।